ଦେଖିପାରୁଥିବେ, ଏଇଟା ଗୁଟେ ଆମେ ଏଇଟା ଧାନ୍‌ର ପ୍ଲଟ୍‌ରେ ଅଛୁଁ। ଆଉ ଏଇ ଧାନ୍‌ରେ ଦେଖିପାରୁଥିବେ, ଦାନା ଏଇଟା କେତେ ତାର୍ ମାନେ ବଢ଼ିଆ ହିସାବେ ଏଇଟା ବତୁରିଛେ ଯେ ଏତ୍କି ବଢ଼ିଆ ହିସାବେ ବତୁରିଲା ସତ୍ତ୍ୱେ ବି କେଁ ହେସି, ତାର୍ ମଝି ମଝିରେ ଭିତରେ ଭିତରେ ଗୁଟେ ଗୁଟେ ତାର୍ ମାନେ ଗୁଟେ ଗୁଟେ ପୋଲ୍ ମାନେ ରହିଯାଏସି। ବିନା ରୋଗ୍ ଆଉ କୀଟ ଲାଗିକରି ବି, ବିନା ରୋଗ୍ ଆଉ କୀଟ ଲାଗିକରି ଧାନ୍ ପୋଲ୍ ହେବାର୍ କାରଣ କାଣା ଏ ଯେ ଆଜିର ଇ ଭିଡିଓରେ ମୁଇଁ ଆପଣମାନଙ୍କୁ ବତାମି। ଆମର୍ ଖେଲ୍ ମାନେ ତ ବହୁତ ଲମ୍ବା ଲମ୍ବା ଫ୍ରେଶ୍ ଅଛେ ବୋଲସୁଁ, ହେଲେ ବହୁତଟେ ପୋଲ୍ ପଲେଇ ଯାଏସି, ଆମେ ଜାନି ନି ପାରୁଁ। ଏନ୍ତା କେତେଟା କାରଣ ଅଛେ ଯେ ଯେନ୍ଥିର୍ ଲାଗି ଆମର୍ ଧାନ୍‌ରେ ପୋଲ୍ ପଲେଇ ଯାଏସି ବିନା ରୋଗ୍ ପୋକ୍ ଲାଗିକରି। ତ ଚାଲୁନ୍ ଆମେ ଭିଡିଓକେ ଷ୍ଟାର୍ଟ କରିନେଇ। ଧାନ୍ ପୋଲ୍ ହେଇଯିବାରଟା ପହଲା କାରଣ ହେଲା, ଦେଖ, ଆମର୍ ଧାନ୍ ବାହାରିଲା ସମୟରେ ନେଇକରି ଆମର୍ ଧାନ୍ ପାଚବାର୍ ସମୟ ତକ୍, ଇ ସମୟରେ ଅତ୍ୟଧିକ ଯଦି ନାଇଟ୍ରୋଜେନ୍ ହେଇଗଲା ବୋଲେ ଇ ସମସ୍ୟାଟା ଦେଖବାର୍ ଲାଗି ମିଲସି। କାଣା ହେସି ଦେଖ, ଆମେ ଯେତେବେଲେ ଆମର୍ ଜମିରେ ଅତ୍ୟଧିକ ନାଇଟ୍ରୋଜେନ୍ ଆଗରୁ ଦେଇଥିସୁଁ କି ସେ ସମୟକେ ନାଇଟ୍ରୋଜେନ୍ ଲେଭେଲ୍ ହାଇ ହେଇଯାଇଥିସି ବୋଲେ କାଁ ହେବା, ଆମର୍ ଗଛଟା କାଁ ହେସି, ତାର୍ ନିଜକେ ବଢ଼ାବାରେ ଲାଗ୍ସି। ଆମକୁ ସେତେବେଲେ କାଣା ଦରକାର୍ ଥିସି? ବାଲାନ୍ସ ନ୍ୟୁଟ୍ରିସନ୍ ଦରକାର୍ ଥିସି, ଯେନ୍ଥିର୍ ଲାଗି ଆମର୍ ଦାନା ନିକେ ଠିକ୍ ହିସାବେ ଖାଦ୍ୟ ପହଞ୍ଚି ପାରବା। କାଁ ହେସି, ଅତ୍ୟଧିକ ନାଇଟ୍ରୋଜେନ୍ ହେଇଗଲେ ଆମର୍ ଗଛ୍ ଆଡ଼କେ ଜୋର୍ ପଲେଇ ଯାଏସି, ଗଛ୍ ବଢ଼ବାରେ ଲାଗି ଯାଏସି, ଯେନ୍ଥିର୍ ଲାଗି ଇ ନ୍ୟୁଟ୍ରିସନ୍ ମାନେ ଆମର୍ ଦାନା ନିକେ ପହଞ୍ଚି ନି ପାରେ। ସେଥିର୍ ଲାଗି ଦାନା ମାନେ ଖାଲି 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 ରହିଯାଏସି ଆଉ ଠିକ୍ ହିସାବେ ଭରି ନି ପାରେ। ସେଥିର୍ ଲାଗି ଆପଣମାନେ ଯେତେବେଲେ ନାଇଟ୍ରୋଜେନ୍ ଦଉଛନ୍, ୟୁରିଆ ଯେତେବେଲେ ଆପଣମାନେ ଦଉଛନ୍, ସେତେବେଲେ ଦେଖି ଚାହିଁ କରି ଆପଣମାନେ ୟୁରିଆର ବ୍ୟବହାର କରବେ। ଯଦି ଆପଣମାନେ ଦଉଛନ୍ ମାନେ ଦେଖ, ଆଗରୁ ପକେଇଦେବେ, ଯେତେବେଲେ ଧାନ୍ ବାହାରୁଛେ ସେତେବେଲେ ୟୁରିଆର ତାର୍ ମାନେ ରିଜଲ୍ଟ ଫାକି ଯାଉଥିବାର କଥା। ଏନ୍ତା ହିସାବେ ଯଦି ଆପଣମାନେ ମ୍ୟାନେଜ୍ କରବେ ବୋଲେ ଆପଣମାନଙ୍କର ଧାନ୍‌ରେ ପୋଲ୍ କମ୍ ଦିଶବାର ସମ୍ଭାବନାଟା ଅଛି। ତ ସେକେଣ୍ଡ ନମ୍ବର ହେଲା ଦେଖ, ଆମର୍ ଧାନ୍ ବାହାରିଲା ସମୟରେ ପାଏନ୍‌ର ସର୍ଟ ହେବାରଟା। ଆପଣମାନଙ୍କର ଜାଗାରେ ଯଦି ପାଏନ୍‌ର ଯଦି ସୁବିଧା ଅଛି ବୋଇଲେ ଆପଣମାନେ ପାଏନ୍ କାଏଁ ଧରି କରି ବିଜନେସ୍‌କେ ହତା କରିପାରବେ। ଆପଣମାନଙ୍କର ସେଟା ଯଦି ପାଏନ୍‌ର ସୁବିଧା ନାଇଁନ ବୋଇଲେ ବଡ଼୍ ଧାନ୍ ନି କରବେ, ଛୋଟ୍ ଧାନ୍ କରି କରି ବି ଆପଣମାନେ ପାଏନ୍‌କେ ଠିକ୍ ହିସାବେ ଆପଣମାନଙ୍କର ହେଇପାରବା ଆଉ ଧାନ୍ ଠିକ୍ ହିସାବେ ବତରି ପାରବା ଆଉ ପୋଲ୍ ନି ରହି। ଆପଣମାନେ ଏନ୍ତା ହିସାବେ ବାଲାନ୍ସ କରବେ ବୋଇଲେ। ଦେଖ କାଏଁ ହେସି, ପାଏନ୍ ଦେଖ ସର୍ଟ ହେଲା ବେଲେ କାଏଁ ହେସି, ଆମର୍ ପଲିନେସନ୍ ବେଲକେ ବହୁତ ପାଏନ୍‌ର ଦରକାର୍ ଥିସି। ସେ ସମୟରେ ଯଦି ପାଏନ୍ ଯଦି ନି ହେଲା ବେଲେ ଆମର୍ ଦେଖ ପଲିନେସନ୍ ହେବାର୍ ଥିନ୍ ଅସୁବିଧା ହେସି ଆଉ ମଞ୍ଜି ମାନେ ବତରି ନି ପାରେ, ଫୁଲ୍ ମାନେ ଝଡ଼ି ବି ଯାଏସି ସେ ଜାଗାରେ। ହେଥିର୍ ଲାଗି ପାଏନ୍ ରହେବାଟା ବହୁତ ଇମ୍ପୋର୍ଟାଣ୍ଟ ଏ। ତ 3 ନମ୍ବର ହେଲା ଦେଖ, ଆମର୍ ବହୁତ ଜୋର୍‌ରେ ଯଦି ପବନ ବହେଲା ବେଲେ, ଇ ପଲିନେସନ୍‌ର ସମୟରେ ବହୁତ ଜୋର୍‌ରେ ପବନ ବହେଲା ବେଲେ ଆମର୍ ଫୁଲ୍ ଝଡ଼ି ଯାଏସି, ଆଉ ଇ ଜାଗାରେ ପଲିନେସନ୍ ଠିକ୍ ହିସାବେ ହେଇ ନି ପାରେ, ଯେନ୍ଥିର୍ ଲାଗି କି ଇଥିର୍ ଲାଗି ବି ବହୁତ ପୋଲ୍ ରହିଯିବାର ସମ୍ଭାବନା ଥିସି। ଆଉ 3 ନମ୍ବରରେ ହେଲା ଦେଖ, ବର୍ଷା ହେଲେ ଯଦି ଇ ସମୟରେ ଯଦି ବର୍ଷା ଯଦି ହଉଛେ ବୋଇଲେ, ବହୁତଟେ ବର୍ଷା ହେଲେ ଇ ଜାଗାରେ ବି ଆମର୍ ଯେନ୍ ଧାନ୍ ଯେନ୍ ପଲିନେସନ୍ ହଉଥିସି, ହେ ସମୟରେ କାଏଁ ହେସି, ଆମର୍ ପୋର୍ସ ମାନେ ଆମର୍ ସେ ଧାନ୍‌ର ଖୁଲପି ମାନେ ଫାଡ଼ି ହେଇଥିସି, ଯେନ୍ଥିର୍ ଲାଗି ପାଏନ୍ ଉପର୍ ସାଇଡ଼୍ ପଡ଼ଲେ ପାଏନ୍ ଭିତରେ ରହିଯାଏସି ଆଉ ପୋଲ୍ ହେଇଯାଏସି। ଆଉ ବି ଦେଖ, ପାଏନ୍ ଯେତେବେଲେ ଉପର୍ ସାଇଡ଼୍ ପଡ଼ବା, ଫୁଲ୍ ବି ଝଡ଼ି ଯିବା, ଯେନ୍ଥିର୍ ଲାଗି ଇଥିନ୍ ବି ପଲିନେସନ୍ ହେବାର୍ ଥିନ୍ ବହୁତ ଅସୁବିଧା ହେସି। ଆଉ ଇଟା କେତେଟା କାରଣ ଥିଲା, ଯେନ୍ କାରଣରୁ ଆମର୍ କାଏଁ ହେସି, ଆମର୍ ଧାନ୍‌ରେ ବିନା ରୋଗ୍ ପୋକ୍ ଲାଗିକରି ପୋଲ୍ ହେଇଯାଏସି। ଇ ସମସ୍ୟା ମାନେ କେତେଟା ଜିନିଷ୍ ତ ଦେଖ ଆମର୍ ହାତେ ଅଛେ, କେତେଟା ଜିନିଷ୍ ଆମର୍ ହାତେ ନାଇଁନ। ତ ଆଉ ଗୁଟେ ଦେଖ କାରଣ ହେଲା, ଯେନ୍ଟା କି 5 ନମ୍ବର କାରଣ ହେଲା ଆମର୍ ନ୍ୟୁଟ୍ରିସନ୍‌ର ଅଭାବ୍ ଠାନୁ, ଆମର୍ ସାରାଂଶର ଅଭାବ୍ ଠାନୁ ବି ପୋଲ୍ ହେଇଯାଏସି ଆମର୍ ଧାନ୍ ମାନେ ଗୁଟେ ଗୁଟେ ବତରି ନି ପାରେ, ନ୍ୟୁଟ୍ରିସନ୍ ସର୍ଟ ହେଇଯାଏସି। ତ କେନ୍ କେନ୍ ନ୍ୟୁଟ୍ରିସନ୍ ଦେଖ, ଇ ସମୟକେ ନିହାତି ଭାବରେ ଥିବାର୍ କଥା ପୋଟାସ୍ ନ୍ୟୁଟ୍ରିସନ୍, ତାର୍ ମାନେ ଗଛରେ ତାର୍ ମାନେ କିଛି ପରସେଣ୍ଟେଜ୍‌ରେ ଥିବାର୍ କଥା, ବୋରନ୍ ଥିବାର୍ କଥା। ବୋରନ୍ ଦେଖ ଆମର୍ ପଲିନେସନ୍ ଲାଗି ବି ବହୁତ ଇମ୍ପୋର୍ଟାଣ୍ଟ ଏ, ଦାନାକେ ବତରାବାର୍ ଲାଗି, ଭରାବାର୍ ଲାଗି, ସବୁଥିରେ ଫୁଲ୍ ଲାଗି ବହୁତ ଇମ୍ପୋର୍ଟାଣ୍ଟ ବାଲା ନ୍ୟୁଟ୍ରିସନ୍ ହେଲା ବୋରନ୍। ଇ ସମୟକେ ଫସ୍ଫରସ୍‌ରେ ବି କିଛି ପରସେଣ୍ଟେଜ୍ ଥିବାର୍ କଥା ଆଉ ଜିଙ୍କ୍। ଇ ନ୍ୟୁଟ୍ରିସନ୍ ମାନେ ଯଦି ଠିକ୍ ହିସାବେ ଯଦି ବାଲାନ୍ସ ହେଇକରି ଅଛେ ବୋଇଲେ ଆପଣମାନଙ୍କର ଧାନ୍‌ରେ ପୋଲ୍ ରହେବାର୍ ବହୁତ କମ୍ ସମ୍ଭାବନା ଅଛି। ଦେଖ, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଆପଣମାନଙ୍କୁ, ଇଟା ଥିଲା ଆମର୍ ବିନା ରୋଗ୍ ପୋକ୍ ଲାଗିକରି ପୋଲ୍ ଯିବାର୍ କେତେଟା କାରଣ। ମୁଇଁ ଆପଣମାନଙ୍କୁ କହୁଛେଁ ଯେ ଆପଣମାନଙ୍କର ଧାନ୍ ହେଲ୍ଦି ଆଉ ବଢ଼ିଆଁ ଅଛେ ବୋଲି କେନ୍ତାରେ ଜାନିପାରବେ? ଦେଖ, ଆପଣମାନଙ୍କର ଧାନ୍ ଦେଖ ଯଦି ଅଛେ, ବାହାରିଲା, ସବୁ ଏକେ ଥରକେ ବାହାରିଲା କି ଆଗ୍ ପଛ୍ ହେଇକରି ଯେନ୍ତା ବାହାରିଲା, ସଡ଼ନ୍ ବାହାରିଲା ଆଉ ବାହାରି କରି ସଡ଼ନ୍ ଯଦି ମଥା ଲୁହିବାରେ ଯଦି ଲାଗଲା ବୋଇଲେ, ମଥା ଲୁହିବାରେ ଲାଗଲା ଆଉ ଟିପି ଆଡ଼ର ଯଦି ଧାନ୍ ଯଦି କିନି ମୋଟା ମୋଟା ଆଉ ଟାଇଟ୍ ଯଦି ଅଛି ଆଉ ଜଲ୍ଦି ଲୁହିବାରେ ଯଦି ଲାଗୁଛେ ବୋଇଲେ, ଇ ସମୟରେ ଜାନିପାରବେ ଯେ ଆପଣମାନଙ୍କର ଧାନ୍‌ଟା ତାର୍ ମାନେ ହେଲ୍ଦି ଅଛି, ବଢ଼ିଆଁ ଅଛି, ଧାନ୍ ଉତିରବାର ସମ୍ଭାବନାଟା ଆଗକେ ବଢ଼ିଆଁ ଅଛେ ବୋଲି ଜାନିପାରବେ। ଯେତେବେଲେ ଦେଖ ଜଲ୍ଦି ଜଲ୍ଦି କାମ୍ ଯେତେବେଲେ ହେଇଯାଏସି, ଇତାକେ ବହୁତ ସମୟ, ଦେଖ, ଧାନ୍ ବାହାରିବାର୍ ଠାନୁ ବତିରବାର୍ ଲାଗି ଗୁଟେ ମାସ୍‌ର ସମୟ ଲାଗ୍ସି। ଯେ ଜଲ୍ଦି ଜଲ୍ଦି କାମ୍ ଯଦି ହେଇପାରୁଛେ ବୋଇଲେ ଓଜନ ଆସବାର୍ ତାର୍ ମାନେ ଦେଖ, ଆମର୍ ଧାନ୍‌ରେ ଜହ କରି ଜହ ଓଜନ ପଲେଇ ଆଏସି। ଜଲ୍ଦି ଯଦି ମଥା ଲୁହି ଗଲା, ଯଦି ମଥା ହେଇଗଲା ବୋଇଲେ ଧାନ୍ ଦେଖ ଆଗକେ ସମୟ ବହୁତ୍ ଅଛି। 10 ଦିନ୍‌ର ଯଦି କାମ୍ ହେଇଗଲା କି 15 ଦିନ୍‌ର ହେଇଗଲା, ଆଉ 15 ଦିନ୍ ବାଞ୍ଚିଲା। ଇ 15 ଦିନ୍ ଧାନ୍‌ର ଯେନ୍ ତାର୍ ଯେନ୍ ନ୍ୟୁଟ୍ରିସନ୍ ମାନେ ଥିସି, ଯେନ୍ ସାରାଂଶ ଥିସି, ସବୁ ଧାନ୍‌କେ ଦେବାରେ ଲାଗ୍ସି। ଆଉ ସେ ସମୟ କାଣା ହେସି, ଆମର୍ ଧାନ୍‌ର ଯେନ୍ ପତେଇ ଯେନ୍ ଥିସି, ସାଇଡ୍ ଆଡ଼ର ପତେଇ ହଲଦିଆ ହେବାରେ ଲାଗ୍ବା। କାଁ ହେଲେ ହଲଦିଆ ହେସି? ଆମର୍ ଯେନ୍ ଗଛର ଯେତେ ବି ସାରାଂଶ ଯେନ୍ ଖାଦ୍ୟ ଅଛେ, ସବୁ ଆମର୍ ଇ ଦାନା ଆଡ଼କେ ପହଞ୍ଚୁଥିସି, ହେଥିର୍ ଲାଗି ଗଛ୍ ହଲଦିଆ ହେବାରେ ଲାଗ୍ସି। ଇ ସିମ୍ପଟମ୍ସକେ ଆପଣମାନେ ଦେଖିକରି ଜାନିପାରବେ ଯେ ଆମର୍ ଧାନ୍ଟା ତାର୍ମାନେ ହେଲ୍ଦି ଅଛେ ଆଉ ଧାନ୍ ଓଜନଦାର ହେବା ଓ ଭଲ୍ ହିସାବେ ବତିରବା ବୋଲିକରି। ଏତ୍କି ଥିଲା ଆମର୍ ଇନଫରମେସନ୍। ଆପଣମାନେ ଯଦି କେନ୍ କେନ୍ ରୋଗ୍ ଆଉ କୀଟର କାରଣରୁ ଧାନ୍ ପୋଲ୍ ହେସି ଯଦି ଭିଡ଼ିଓ ଯଦି ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନଙ୍କୁ ମୁଇଁ ଆଇ ବଟନ୍ରେ ଦେଇଦେଇଛେଁ, ସେ ଭିଡ଼ିଓକେ ଆପଣମାନେ ଦେଖିପାରବେ। ଆଉ ଇ ଦୁହି ଜିନିଷ୍କେ ଆପଣମାନେ ଧ୍ୟାନ ଦେଇକରି ଆପଣମାନଙ୍କର ଧାନ୍ ଚାଷ୍ରେ ପୋଲ୍କେ କଣ୍ଟ୍ରୋଲ୍ କରିପାରବେ। ଏତ୍କି ଥିଲା ଆମର୍ ଇନଫରମେସନ୍। ନମସ୍କାର, ବାଏ ବାଏ।